ଯେନ୍ଟା କାହିଁ ନାଇଁ ଦେଖିଥିବେ, ହଁ। ଇ ଦୁକାନେ ହିଁ ଦେଖିବେ ସେଟା। ପାଟ ମିତାଲ ଲାଗୁଛେ ଦେଖୁନ୍। ପୁରା ସାଇନି କଲର ଦେଖୁନ୍। 3000। ହେଇ 3000 ଟଙ୍କାରେ। 3000। ଗ୍ରାଫ କଟା ପୁରା ଥୁଆ ହେଇଛେ ଦେଖୁନ୍। ୟୁନିକ୍ ଶାଢ଼ୀ ମାନେ ସବୁବେଲେ ପାଇବେ। ସବୁ ହପ୍ତା ୟୁନିକ୍ ଶାଢ଼ୀ ମାନେ ପାଇବେ। ଦାମ ବହୁତ କମ ଅଛି। ଏଟା ଧଡ଼ି ବାଲା ଦେଖୁନ୍। Half half colour, half half design ରେ। 2300, ଏ ସବୁ 12 ହାଫ। ଆଜିର ଭିଡିଓ କେ ବିନା ସ୍କିପ୍ କରିକି ଦେଖୁଥାଉନ୍ ଖାଲି। 4800। 4800। କପଡ଼ା ପୁରା ଫାଇନ, ଯିଏ ପିନ୍ଧବା ସେ ନା ନେବା ପୁରା। 2600 ର ଡବଲ ବର୍ଡର ରେ ଦେଖୁନ୍ କେତେ ସାରା ଅପସନ ପଲେଇ ଆଉଛେ ଯେ। ଇ ଆପଣଙ୍କର ଭିଡିଓ କି ଯାହିଁ ବି କିଏ ବି ନାଇଁ ଦେଖିଥିବେ ଏଇ ଶାଢ଼ୀ ମାନେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ସମ୍ବଲପୁରର କୁଷ୍ଟାପଡ଼ା କେ। ଆଉ ଇଟା ହଉଛେ ଲଙ୍ଗୁର ବାବା ବସ୍ତ୍ରାଳୟ। ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର। ଆଜି ଦେଖମା ସବୁ ମିକ୍ସ ସମ୍ବଲପୁରୀ ଶାଢ଼ୀ। ମିକ୍ସ ସମ୍ବଲପୁରୀ ଶାଢ଼ୀ। ମିକ୍ସ କରିକି ସବୁ ଦେଖମା, ପାଟ ଫାଟ ବି ସବୁ କିଛି ଦେଖମା। ଆଜି ଗୋଟେ ଭିଡିଓରେ ସବୁ ଦେଖମା। ସବୁ ଦେଖମା। ଯେତେ କଭର ହେଇପାରବା କର୍ମା। ହଁ। ଆଉ ଗୋଟେ ଜିନିଷ ମୁଇଁ କହେମି, ହଁ। ଆମରଟା ହଉଛେ ସମ୍ବଲପୁର ସମଲେଇ ମନ୍ଦିର ଆସବେ, ଆମକୁ କଲ୍ କରବେ, ଆମେ ନିଜେ ରିସିଭ କରମୁ। ଆଉ ଯେନ୍ ଶାଢ଼ୀ ଯାହାକେ ବି ଚଏସ୍ ଅଛେ, ଯେନ୍ଟା ନମ୍ବର ଶୋ ହଉଛେ, ମୋବାଇଲ ନମ୍ବରଟା, ସେଟା ହ୍ୱାଟ୍ସଆପ୍ ନମ୍ବର, ସେଟା କଲିଂ ନମ୍ବର, ସେଟା ଫୋନ ପେ ନମ୍ବର। ଯଦି ଶାଢ଼ୀ ଯେନ୍ଟା ଚଏସ୍ ହଉଛେ, ତାର ସ୍କ୍ରିନଶଟ ନଉନ୍, ହଁ। ଆଉ ଫଟୋ ପଠଉନ୍, ଆମେ ତାର ଫୁଲ ଫଟୋ ପଠାମୁ। ଫଟୋ ପଠାଲା ପରେ ଯଦି ଅନଲାଇନରେ କିଏ ମଗଉଛେ, ଫାର୍ଷ୍ଟ ଫୋନ ପେ କରବାର ପଡ଼ବା। ଫୋନ ପେ କଲା ପରେ ଆମେ ପୋଷ୍ଟ ଅଫିସରେ ଦେମୁ। ଓଡ଼ିଶା ଭିତରେ, ହଁ। 3 ଦିନ ଭିତରେ ପାଇବେ। 3 ଦିନ ଭିତରେ ଓଡ଼ିଶାରେ? ଓଡ଼ିଶା ଭିତରେ 3 ଦିନ ଭିତରେ ପାଇଯିବେ। ଅଲ୍ ଇଣ୍ଡିଆ ହେଇଯିବା ବୋଲେ, ହଁ। 5ରୁ 6 ଦିନ ଲାଗିଯିବା। 5ରୁ 6 ଦିନ ଲାଗବା। 6 ଦିନ ଲାଗିଯିବା। ଆଉ ଡେଲିଭରି ଚାର୍ଜ ଟା? ଡେଲିଭରି ଚାର୍ଜ, ଆମର ନୁ ସମ୍ବଲପୁରୀ ଶାଢ଼ୀ 500 ନୁ 3000 ତକ୍, ହଁ। 50 ଟଙ୍କା ଶିପିଂ ଚାର୍ଜ ଲାଗବା। ହଁ। 3000 ଉପରେ ଯେନ୍ ଶାଢ଼ୀ ନେବେ, ହଁ। ଶିପିଂ ଚାର୍ଜ ପୁରା ଫ୍ରି ଅଛେ। ପୁରା ଫ୍ରି। ଓଡ଼ିଶା ଭିତରେ। ଇଣ୍ଡିଆ ହେଇଯିବା ବୋଲେ, ହଁ। 100 ଟଙ୍କା ଲାଗବା ଡେଲିଭରି ଚାର୍ଜ 3000 ଭିତରେ। ମାତ୍ର 100 ଟଙ୍କା ଲାଗବା ନା? 3000 ଭିତରେ, ହଁ। 3000 ଉପରେ ପୁରା ଶିପିଂ ଚାର୍ଜ ନାଇଁ ଲାଗେ। ହଁ। ଆଜି ଷ୍ଟାର୍ଟ କର୍ମା ଆମେ 500 ଟଙ୍କାରୁ ସମ୍ବଲପୁରୀ ଶାଢ଼ୀ। 500 ଟଙ୍କାରୁ। ଏ ଦେଖୁନ୍, ବଣ୍ଡଲ ବଣ୍ଡଲ ଥୁଆ ହେଇଛେ। ଦେଖୁନ୍, 500 ଟଙ୍କାରେ ଏଇଟା ପୁରା ବଣ୍ଡଲ ବଣ୍ଡଲ। ବଣ୍ଡଲ ବଣ୍ଡଲ ଥୁଆ ହେଇଛେ। ଏଟା ଗୋଟେ ପିସ୍, ଗୋଟେ ପିସ୍ ଖୁଲିକେ ଦେଖମା। ଦେଖୁନ୍, 500 ଟଙ୍କାରୁ ଷ୍ଟାର୍ଟ ହେଇଯାଉଛି ସମ୍ବଲପୁରୀ ଶାଢ଼ୀ। ସମ୍ବଲପୁରୀ ଶାଢ଼ୀ, ହାତ ବୁନା ଶାଢ଼ୀ, 500 ଟଙ୍କା। ଦେଖୁନ୍, କେତେ ଫାଇନ ୱାର୍କ ହେଇଛେ ଯେ। ଏମିତି 10 ହାତ 11 ହାତ ନାଇଁ, ପୁରା 12। ପୁରା 12 ହାତ ହଉଛି। ପୁରା 12 ହାତ ହବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। 500 ଟଙ୍କାରୁ ଷ୍ଟାର୍ଟ ହେଇଯାଉଛି। ଏତେ କମ ରେଟ୍ ରେ ତ କାହିଁ ନାଇଁ ମିଲେ। ଦେଖୁନ୍, ଇନୁ 500 ରୁ ଷ୍ଟାର୍ଟ ହେଇଯାଉଛି ସମ୍ବଲପୁରୀ ଶାଢ଼ୀ। ଆଉ ଦେଖୁନ୍, 700 ଟଙ୍କାର ବି ଅଛେ। ଏଇଟା 700 ଟଙ୍କାରେ। ଏ ଦେଖୁନ୍, 700। ବଣ୍ଡଲ ବଣ୍ଡଲ ଅଛି। 700 ଟଙ୍କାର। ଏଇଟା 700 ଟଙ୍କାରେ। କାଣା କି ଆମର ବେପାରୀ ବି ଆସନ୍, ହୋଲସେଲ ବି ହେସି ଏଇଟା, ହୋଲସେଲ ହେ। ଆମେ ଗୁଟେ ପିସ୍ ନେଲେ ବି ଦେସୁଁ। ଗୁଟେ ପିସ୍ ନେଲେ ବି ହେଇ ହୋଲସେଲ ପ୍ରାଇସ ରେ ମିଲବା। ହେଇ ହୋଲସେଲ ପ୍ରାଇସ ରେ ମିଲବା। ଦେଖୁନ୍, ଏଇଟା ନେନ କି ଜହର ରେଟ୍ ଲାଗବା। ହଁ। ଏଇଟା 700 ଟଙ୍କା। ଏଇଟା ଦେଖୁନ୍, 700 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, କେତେ କମ କମ ରେଟ୍ ରେ କେନ୍ତା ବଢିଆ ବଢିଆ ସମ୍ବଲପୁରୀ ଶାଢ଼ୀ। 1000 ଟଙ୍କାରେ ଆସବା। ଦେଖୁନ୍, ଏଇଟା 1000 ଆସବା। ଏଇଟା ଦେଖୁନ୍, 1400 ଟଙ୍କା ଆସବା, ଏମ୍ବ୍ରଏଡରି ବାଲା। ଏଇଟା ଦେଖୁନ୍, 1600 ଆସବା। ଏଇଟା 1600 ଟଙ୍କା। 1700। ଏଇଟା 1700 ଟଙ୍କା। 1700। ଦେଖୁନ୍। ଏଇଟା 1800। 1800। ଏଇଟା ଧଡ଼ି ବାଲା ନେବେ ବୋଲେ ବି 1800, ଗୁରୁବାର ଲାଗି ବି ଭେରାଇଟି ଅଛି। ଗୁରୁବାର ଲାଗି ଶାଢ଼ୀ। ଏଇଟା ଗୁରୁବାର ଲାଗି ଆସି। ହେଇ 1800 ଟଙ୍କାରେ। ହେଇ 1800 ଟଙ୍କାରେ। ହେଇ 1800। ଦେଖୁନ୍, 1800 ଟଙ୍କାରେ ଏଇଟା ଗୁରୁବାର ଲାଗି ପଲେଇ ଆସିଛି। କେତେ ସୁନ୍ଦର ଲାଗୁଛି ଦେଖୁନ୍। ଏଇଟା ମାନେ ଆପଣ ମାନେ ନେଇ ପାରବେ, ପୁରା ଫାଇନ ୱାର୍କ ବି। ପୁରା ଫାଇନ ସୂତା। ଦେଖୁନ୍। ଆଉ ପୁରା ଲମ୍ବା 12 ହାତ। ମାତ୍ର 1800 ଟଙ୍କା। 1800 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ବହୁତ ବଢିଆ ବଢିଆ କଲେକ୍ସନ ଅଛି। ଇନୁ ତ ପୁରା ବଣ୍ଡଲ ବଣ୍ଡଲ ଥୁଆ ହେଇଛି। ଦେଖୁନ୍, ଆପଣ ମାନେ ଥରେ ତାଙ୍କର ଘରକେ ଭିଜିଟ କରୁନ୍, କୁଷ୍ଟାପଡ଼ାରେ ଅଛି ତାଙ୍କର ଘରଟା। ଆଡ୍ରେସଟା ମୁଇଁ ଡିସ୍କ୍ରିପସନ ବକ୍ସ ରେ ଦେଇଦେମି, ଆପଣ ମାନେ ଯାଇକରି ଟିକେ ଚେକ୍ କରିନେବେ। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ଆସିଗଲା ବ୍ଲୁ କଲର ଆଉ ରେଡ୍ କଲର ରେ ନେ। ମାତ୍ର ଏଇଟା 1800 ଟଙ୍କା। ଏଇଟା 1800 ଟଙ୍କା। ବ୍ଲାଉଜ ପିସ୍ ନାଇଁ ଆସେ। ଏଇଟା ବ୍ଲାଉଜ ପିସ୍ ନାଇଁ ଆସେ। ନା ଆସେ। ଆଉ 11 ହାତ ହବା। ଏଇଟା 11 ହାତ ର। 11 ହାତ ହବା। ଦେଖୁନ୍, ଯେନ୍ଟା ଯେତେ ହାତ ରହୁଛେ, ପୁରା କହି ଦଉଛନ୍। ପୁରା କ୍ଲିୟର, ପୁରା କ୍ଲିୟର କହୁଛୁ। କ୍ଲିୟର କୁହା ହଉଛି, ଠକା ଠକି ନାଇଁ ହୁଏ। ଦେଖୁନ୍। ଏଇଟା ଦେଖୁନ୍, 2000 ଟଙ୍କା। ଏଇଟା 2000 ଟଙ୍କାରେ ଆସି ଯାଉଛି। ଡିଜାଇନ ମାନେ ଦେଖୁନ୍। ଡିଜାଇନ ଦେଖୁନ୍, ବଢିଆ ବଢିଆ। ଏଇଟା 2000 ଟଙ୍କା, ଏଇଟା 1800 ଟଙ୍କା। ଏଇଟା 1800, 2000, ଦେଖୁନ୍ କେନ୍ତା ବଢିଆ। ସେମ୍ ଡିଜାଇନ ଆସବା ଦେଖୁନ୍। ଏଇଟା ଗୁଟେ ଦେଖୁନ୍। ହେଇ ସେମ୍ ଡିଜାଇନ, ଇତାର ସାଙ୍ଗେ ପୁରା ସେମ୍ ଡିଜାଇନ ହେ, 1800 ଟଙ୍କାରେ। ଏଇଟା 1800 ଟଙ୍କାରେ। 1800। ବେଲେ ଏଇଟା 1800, ଏଇଟା 2000। ଏଇଟା 2000। ଫରକ ଅଛେ, ସୂତାର ଉପରେ, ବୁନେଇ ଉପରେ ଫରକ ଅଛେ। ସୂତା ବୁନେଇ ଉପରେ ଫରକ ଅଛେ। ନାହେଲେ ଏଇଟା ପୁରା ସେମ୍ ଡିଜାଇନ ନାଇଁ? ସେମ୍ ଡିଜାଇନ ହେ। ଦେଖୁନ୍, ସେମ୍ ଡିଜାଇନ, ବାକି ଯୁଡ଼ା ଯୁଡ଼ା, ଏଇଟା ଯୁଡ଼ା ଯୁଡ଼ା କହିବେ ବେଲେ ଯୁଡ଼ା ଯୁଡ଼ା ମିଲିଯିବା ଏଇଟା। ଏଇଟା ଯୁଡ଼ା ଯୁଡ଼ା ସବୁ ମିଲିଯିବା। ପାଞ୍ଚ ଛଅଟା କଲର ଅଛେ। ଦେଖୁନ୍। ଇତାର ଯଦି 1800 ର ଫଟୋ ଦଉନ୍, ହଁ। ପାଞ୍ଚ ଛଅଟା ବୋଲେ ଆମେ ଫଟୋ ଦେଇଦେମୁ। ଆଉ କଲର ମାନେ ଆସବା ଭେଲ ଅପସନ, କଲର ଅପସନ ରେ? ଅଛେ ଯେ, ଚାର ପାଞ୍ଚଟା କଲର ଅଛେ। ଦେଖୁନ୍, ଏଇଟା ଚାର ପାଞ୍ଚଟା। ଏଇଟା ଯୁଡ଼େ କଲର ହେଲା। ତିନଟା କଲର ହେଲା। ଦେଖୁନ୍, ତିନଟା। ଚାରଟା କଲର। ଚାରଟା କଲର ରେ ଅଛି। ଚାରଟା କଲର ଅଛି। ଯେନ୍ଟା ପାରବେ ଆପଣ ମାନେ ନେଇ ପାରବେ, କେତେ କମ କମ ରେଟ୍ ରେ କେନ୍ତା ବଢିଆ ବଢିଆ କଲେକ୍ସନ ଅଛି। ଦେଖୁନ୍, ଏଇଟା ଗୁଟେ ଦେଖୁନ୍, ସପ୍ଟା ଡିଜାଇନ ରେ ନେ? ସପ୍ଟା। Half half. ଏଇଟା କେତେ ପଡୁଛେ? ଏଇଟା 2300 ଟଙ୍କା ପଡବା। ଏଇଟା 2300 ଟଙ୍କା। ଏ ଦେଖୁନ୍, ମାତ୍ର ଗୁଟେ ଗୁଟେ ଭେରାଇଟି ଆମର ପାଖେ ଚାର ଚାର ପିସ୍ ଅଛି। ସବୁ ଚାର ଚାର ପିସ୍ ଅଛି? ହଁ। କେନ୍ଟା ଦୁଇ ପିସ୍, କେନ୍ଟା ଚାର ପିସ୍, କେନ୍ଟା ଆଠ ପିସ୍ ବି ବାହାରବା। ଦେଖୁନ୍, ଇଟା ସବୁ ଡବଲ, ଟ୍ରିପଲ, ଚଉବଲ ପିସ୍ ପୁରା ପଲେଇ ଆଉଛେ। ଇଟା ମେସା ରାସା ଦେବା ଲାଗି ତ ବହୁତ ବଢିଆ ବଢିଆ କଲେକ୍ସନ ଅଛି ଦେଖୁନ୍। 2300 ଟଙ୍କା ମାତ୍ର। ଇଟା 2300 ଟଙ୍କା। 2300 ଟଙ୍କା ବିନା blouse piece. ବିନା blouse piece, half half colour, half half colour ନାଇଁ? ହଁ। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ପଲେଇ ଆସଲା, ଇଟା ବିନା ଧଡ଼ିର ଅଛେ। ଏଇଟା ଧଡ଼ି ବାଲା। ଏଇଟା ଧଡ଼ି ବାଲା ଦେଖୁନ୍, 2300। Half half colour, half half design ରେ ଦେଖୁନ୍। 2300। ଏ ସବୁ 12 ହାତ। ଇଟା ସବୁ 12 ହାତ। 12 ହାତ ଏ ସବୁ। 2300 ଟଙ୍କା। 2300 ଟଙ୍କା। ଏଇଟା ଗୁଟେ ଦେଖୁନ୍। କେନ୍ତି ଲାଗୁଛେ କଲର ଦେଖୁନ୍। ରାମା ଗ୍ରୀନ ରେ ବ୍ଲୁ। ପୁରା ସାଇନିଂ। ଦେଖୁନ୍, ସାଇନିଂ। କଲର କାହିଁ ନାଇଁ ଦେଖିଥିବେ ଆପଣ ମାନେ। ଇଟା କେତେ? 3000 ଟଙ୍କା ମାତ୍ର। 3000 ଟଙ୍କା ମାତ୍ର। 3000 ଟଙ୍କା ମାତ୍ର। ରେଟ୍ ଶୁନଲେ ବିଶ୍ୱାସ ନା ଲାଗେ। 3000 ଟଙ୍କାରେ ଏଇଟା ଆସି ପିସ୍ ଲେଖାନ୍ ଆସବା ଏଇଟା। ଏଇଟା ସବୁ ଦୁଇ ପିସ୍, ଡବଲ, ଟ୍ରିପଲ ପିସ୍ ପଲେଇ ଆସୁଛେ ନା? ହଁ, ହଁ। ଡିଜାଇନ ଦେଖୁନ୍। ଏଇଟା ଗୁଟେ। ଯେନ୍ଟା କାହିଁ ନାଇଁ ଦେଖିଥିବେ, ହଁ, ଇ ଦୁକାନେ ହିଁ ଦେଖିବେ ସେଟା। ଦେଖୁନ୍, ଏଇଟା ଗୁଟେ ବହୁତ ବଢିଆ କଲେକ୍ସନ ଟେ, ରାମା ଗ୍ରୀନ ରେ ବ୍ଲୁ କଲର। ଏଇଟା ଗୁଟେ। 3000 ଟଙ୍କା ମାତ୍ର। 3000 ଟଙ୍କା ମାତ୍ର। 3000 ଟଙ୍କା ମାତ୍ର। ଦେଖୁନ୍, ରେଟ୍ ଦେଖୁନ୍, କେତେ କମ କମ ରେଟ୍ ରେ କେନ୍ତା ବଢିଆ ବଢିଆ କଲେକ୍ସନ ପଲେଇ ଆସୁଛେ। ଆଉ ଇହାଦେ ରାମା ଗ୍ରୀନ ବହୁତ ଡିମାଣ୍ଡ ଅଛେ, ରାମା ଗ୍ରୀନ ଉପରେ ଆମେ ସବୁ ଶାଢୀ ପ୍ରାୟ ବନେଇଛୁ ଇହାଦେ। ଦେଖୁନ୍, ରାମା ଗ୍ରୀନ ର ଏଇଟା ଗୁଟେ ରାମା ଗ୍ରୀନ ପଲେଇ ଆସଲା। ରାମା ଗ୍ରୀନ ଦେଖୁନ୍। ରାମା ଗ୍ରୀନ ତ ପୁରା ଗଦା ଗଦା କଲେକ୍ସନ ଅଛେ। 2800 ଟଙ୍କା। 2800 ଟଙ୍କାରେ। ଏ ଦେଖୁନ୍, ଏକ, ଦୁଇ, ତିନ୍, ଚାର୍ ଥପି ଅଛେ। ହଁ। କମ ସେ କମ 300 ପିସ୍ ହେବା। ହଁ, ହଁ। 300 ପିସ୍ ତ ଆମେ ଗୁଟେ ଭିଡିଓରେ ଦେଖେଇ ନାଇଁ ପାରୁ, କଭର କରି ନାଇଁ ପାରୁ। ଆମେ ଯେତେଟା ହେବା ସେତେଟା ଦେଖେଇଦେମା। ହଁ। କଲେକ୍ସନ ଦେଖେଇଦେମା। ଏଇଟା ଗୁଟେ ଦେଖୁନ୍, 2800 ଟଙ୍କା। 2800 ଟଙ୍କାରେ ଲାଇଟ କଲର ରେ। Light colour. Lining ବାଲା ଏଇଟା ଅଛେ, ଏଇଟା 2800 ଟଙ୍କାରେ ଆସି ଯାଉଛେ। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢୀ ମାନେ ଅଛେ, ଖାଲି ଦେଖୁଥାଉନ୍ ଆଜି। ଏଇଟା ଗୁଟେ ଦେଖୁନ୍, ଏଇଟା ବି ରାମା ଗ୍ରୀନ ରେ ପଲେଇ ଆସଲା, 2800 ମାତ୍ର। 2800 ମାତ୍ର। ଦେଖୁନ୍, 2800 ଟଙ୍କାରେ ଏଇଟା ଆସିଛେ, ପୁରା ବଜେଟ ରେ ପଲେଇ ଆସୁଛେ, ସମସ୍ତେ ନେଇ ପାରବେ ଏଇଟା। ଏ ସବୁ ବିନା ବ୍ଲାଉଜ ପିସ୍। ଏଇଟା ସବୁ ବିନା ବ୍ଲାଉଜ ପିସ୍ ନା? 2600 ଟଙ୍କା, ମାତ୍ର 2600। ମେହେନ୍ଦି କଲର ଆଉ ଲାଇଟ କଲର ରେ। ଏ ତାର ଯୁଡେ କଲର ଅଛେ। ଏଇଟା ଯୁଡେ କଲର ଅଛେ। ହଁ। ଦେଖୁନ୍, ବ୍ଲୁ ଆଉ ଲାଇଟ ବ୍ଲୁ ଆଉ ମେହେନ୍ଦି ଆଉ ଲାଇଟ କଲର ରେ ଅଛେ। ଏଇଟା ଯୁଡେ କଲର ଅଛେ। ବ୍ଲାଉଜ ପିସ୍ ନା ଆସେ, ଯେ ଯଦି ମ୍ୟାଚିଂ ର ବ୍ଲାଉଜ ପିସ୍ ମାଗବା, ହଁ, ଆମର ପାଖେ ଯଦି ଥିବା, ହଁ, 100 ଟଙ୍କା ଲାଗବା, ଆମେ ବ୍ଲାଉଜ ପିସ୍ ବି ଦେଇଦେମୁ। ବ୍ଲାଉଜ ପିସ୍ ବି ମିଲିଯିବା। ମିଲିଯିବା। ଦେଖୁନ୍, ବ୍ଲାଉଜ ପିସ୍ ଲାଗି ବୋଲେ ଟେନସନ ନେବାର ନାଇଁ ନ, ଇନୁ ବ୍ଲାଉଜ ପିସ୍ ବି ମିଲିଯିବା। ଏଇଟା ଗୁଟେ ଦେଖୁନ୍, ଏଇଟା 2600 ଟଙ୍କା। 2600 ଟଙ୍କାରେ ଏଇଟା। କଫି କଲର ନା ଏଇଟା? କଫି, ହଁ। Coffee colour, red colour, light colour ରେ ଅଛି। ଦେଖୁନ୍, 2600 ଟଙ୍କାରେ। ସବୁ ଯୁଡ଼ା ଯୁଡ଼ା ହେବା, ଏନ୍ତି ନାଇଁ ନ, ଯୁଡ଼ା ଯୁଡ଼ା ହେବା। ସବୁ ଯୁଡ଼ା ଯୁଡ଼ା। ଗୁଟେ ପିସ୍ କେ 2600। ହଁ, ହଁ। 2600 ଟଙ୍କାରେ ଆସି ଯାଉଛି। ଏଇଟା ଗୁଟେ ଦେଖୁନ୍, ଡବଲ ଧଡ଼ି ଉପରେ। ଡବଲ ଧଡ଼ିରେ ଦେଖୁନ୍। 2600 ଟଙ୍କା। 2600 ଟଙ୍କାରେ ଡବଲ ବର୍ଡର। Double border. ଆଉ କେତେ କମ କମ ରେଟ୍ ରେ କେନ୍ତା ବଢିଆ ବଢିଆ କଲେକ୍ସନ ଅଛି ଦେଖୁନ୍। ଏଇଟା ଆମର ହୋଲସେଲ ହେ, ଲେକିନ ଯେ ଗୁଟେ ପିସ୍ ନେବା ବୋଲେ ବି ଆମେ ଦମୁ। ସେଇ ହୋଲସେଲ ପ୍ରାଇସ୍। ସେଇ ହୋଲସେଲ ପ୍ରାଇସ୍ ରେ, ହଁ। ଦେଖୁନ୍, ଏଇଟା ବି 2600। ଏଇଟା ବି 2600। 2600 ଟଙ୍କା। 2600 ର ଡବଲ ବର୍ଡର ରେ ଦେଖୁନ୍ କେତେ ସାରା ଅପସନ ପଲେଇ ଆସୁଛେ ଯେ। 2600 ଟଙ୍କାରେ ଏଇଟା ଦେଖୁନ୍, ଏଇଟା ଗୋଟେ 2600। ଏଇଟା ବି 2600। 2600। ଦେଖୁନ୍, 2600 ଟଙ୍କା ମାତ୍ର ପଡୁଛେ ଏଇଟା ଡବଲ ବର୍ଡର। 2500 ଟଙ୍କା। ଏଇଟା 2500। 2500। ଦେଖୁନ୍, 2500 ଟଙ୍କାର କଲେକ୍ସନ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ ଏଇଟା। 2800 ଟଙ୍କା ମାତ୍ର। ଏଇଟା 2800। 2800। ଦେଖୁନ୍, 2800 ଟଙ୍କାରେ ଏଇଟା ଆସିଛି। ଏଇଟା ବି ସେ ଡବଲ ବର୍ଡର ଟାଇପ ଅଛି ନା? ସେ ଡବଲ ବର୍ଡର ଟାଇପ ର। ଦେଖୁନ୍, କେତେ ପିସ୍ ଅଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। କେତେ ପିସ୍ ଅଛେ ଦେଖୁନ୍। ଏଟା ପୁରା ଗଦା ଗଦା କଲେକ୍ସନ ଅଛି ନି? ଗୁଟେ ଭେରାଇଟି, ଗୁଟେ ଡିଜାଇନ। ଗୁଟେ ଭେରାଇଟି, ଗୁଟେ ଡିଜାଇନ। ହଁ। ଦେଖୁନ୍, ବହୁତ ସାରା ପିସ୍ ମିଲିଯିବା ଏଇଟା। ଭିଡିଓ ଦେଖୁନ୍ ସାର୍, ଅର୍ଡର କରୁନ୍, ବହୁତ ବଢିଆ ବଢିଆ କଲେକ୍ସନ ଇନୁ ଅଛି। 2500 ଟଙ୍କା, କେନ୍ତି ବୁନା ହେଇଛେ ଆର୍ କେନ୍ତି କପଡ଼ା ଅଛେ ଦେଖୁନ୍। ଏଇଟା 2500 ଟଙ୍କା। 2500 ଟଙ୍କାରେ। ଦେଖୁନ୍, କଲର ଦେଖୁନ୍। 2500 ଟଙ୍କାରେ ଦେଖୁନ୍, ଏଇଟା ବହୁତ ବଢିଆ କଲେକ୍ସନ ଟେ ଅଛି। ଏଇଟା ତ ସମସ୍ତେ ନେଇ ପାରବେ, ସମକିରର ଲାଗି ଏଇଟା ପୁରା ବଢିଆ ବଢିଆ କଲେକ୍ସନ ଆସିଛି। ଏଇଟା ବି 2500। 2500। ଏଇଟା ବି 2500 ଟଙ୍କାରେ ମିଲିଯିବା। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଲା। 2600। ଏଇଟା 2600। 2600। ଦେଖୁନ୍, ଇ କଲରଟା ତ ବହୁତ ବଢିଆ ଲାଗୁଛେ, କଲର କମ୍ବିନେସନ ଆଉ ଡିଜାଇନ ବି ବହୁତ ବଢିଆ ଅଛି। 2600 ଟଙ୍କାରେ ଦେଖୁନ୍। ଡବଲ ବର୍ଡର ଆସିଗଲା। ଏଇଟା ତାପରେ ଡବଲ ବର୍ଡର ଦେଖମା। 3000 ଟଙ୍କାରେ ଦେଖୁନ୍, କଲର ଚାର୍ଟ ଦେଖୁନ୍। 3000 ଟଙ୍କାରେ। 3000 ଟଙ୍କାରେ କଲର କାହିଁ ନା ଦେଖିଥିବେ। ଦେଖୁନ୍, କଲର ଦେଖୁନ୍, 3000 ଟଙ୍କା ମିତାଲ ନା ଲାଗବା। ଏଇଟା ଦେଖୁନ୍, ପୁରା ସେ ବଡ ଶାଢୀ ମିତାଲ ଲାଗୁଛି, କେନ୍ତା ବଢିଆ ଅଛି ଦେଖୁନ୍। କଲର ଦେଖେଇ ଦଉଛେ, ତାର ଡିଜାଇନ ଦେଖେଇ ଦଉଛେ। ଏଇଟା ଗୋଟେ କଲର ହେଲା। ହେ ସେମ୍ ପ୍ରାଇସ୍ ରେ। Same price. ଦେଖୁନ୍, ସେମ୍ ପ୍ରାଇସ୍ ରେ ଏଇଟା ଆସି ଯାଉଛି। ତିନିଟା କଲର ହେଲା। ଏଇଟା କେତେ ଟଙ୍କା ପଡୁଛେ? 3000। ହେଇ 3000 ଟଙ୍କାରେ। 3000। ଦେଖୁନ୍, ପରଭା ଡିଜାଇନ ର ଟେରାକୋଟା ଅଛି। 3000 ଟଙ୍କାରେ ପୁରା ବଜେଟ ରେ ଆସି ଯାଉଛି। କଲର କେନ୍ତି ବୁନଉଛୁ ଆର୍ କପଡ଼ା ଦେଖୁନ୍। କପଡ଼ା ଦେଖୁନ୍, କଲର ଦେଖୁନ୍, ଏଇଟା ମତେ ଲାଗୁଛେ ସମସ୍ତେ ନେଇ ପାରବେ ଏଇଟା। 3000 ଟଙ୍କା। ଏଇଟା କ୍ୱାଲିଟି ୱାଇଜ ବି ବହୁତ ବଢିଆ କଲେକ୍ସନ ଅଛି ଏଇଟା। 3000 ଟଙ୍କାରେ ଆସି ଯାଉଛି। ଦେଖୁନ୍, କଲର କେତେଟା ଆସଲା ଦେଖୁନ୍। ଇ କଲରଟା ଗୁଟେ ବଢିଆ ଲାଗୁଛେ ଦେଖୁନ୍। କଲର କିଏ ବାଉନି ନା ପାରନ୍, ଘରକେ ଭିଜିଟ କରୁନ୍, କଲର କାଣା ଅଛି ଜାନି ପାରବେ। ଆର୍ କପଡ଼ା ଛିକିରି ଜାନି ପାରବେ କଲର। ପୁରା ପାଲିଶ ଲାଗୁଛେ ଦେଖୁନ୍, କପଡ଼ା ବି ତ ବହୁତ ବଢିଆ ଅଛି। ଏଇଟା କ୍ୱାଲିଟି ବି ବଢିଆ ଅଛି ତାର, ପୁରା ଏକ ନମ୍ବର ଶାଢୀ ମାନେ ଅଛି। ମୁଇଁ ଶୁନଲେ ମତେ ତ ବିଶ୍ୱାସ ନାଇଁ ଲାଗଲା। ଦେଖୁନ୍ କେତେ କମ କମ ରେଟ ରେ ଇନୁ ମିଲି ଯାଉଛି। 2400 ଟଙ୍କାରେ। ଆରେ 2400 ମାତ୍ର। ମାତ୍ର 2400। ଦେଖୁନ୍, 2400 ଟଙ୍କାର ଶାଢୀ ଦେଖୁନ୍। ଏଇଟା ଗୁଟେ ବି ତ ବହୁତ ବଢିଆ ଲାଗୁଛେ, କଲର କମ୍ବିନେସନ ମାନେ ବହୁତ ବଢିଆ ବଢିଆ ଅଛି ଦେଖୁନ୍। ଆଉ ଏଇଟା ପୁରା ଫାଇନ ଫାଇନ କାମ ହେଇଛେ। ତାପରେ ଦେଖମା, ଟିକେ ଉଚ୍ଚା ରେଞ୍ଜ କେ ଯିମା, ଥାନର ଭେରାଇଟି ଦେଖମା। ଥାନ ଶାଢ଼ୀ ମାନେ। ଥାନ ଶାଢ଼ୀ ମାନେ ଦେଖମା। ଦେଖୁନ୍, ଥାନ ଶାଢ଼ୀର କଲେକ୍ସନ। ପୁରା ୟୁନିକ୍ ୟୁନିକ୍, ଯେ କାହିଁ ନାଇଁ ଦେଖିଥିବା। ୱାଓ, ଇଟା ଗୁଟେ ବହୁତ ବଢ଼ିଆ ଲାଗୁଛେ, ଦେଖୁନ୍, କେନ୍ତା ବଢ଼ିଆ। ଭିଡିଓରେ ଇ ଆପଣଙ୍କର ଭିଡିଓରେ କି ଯାହିଁ ବି କିଏ ବି ନାଇଁ ଦେଖିଥିବେ ଏଇ ଶାଢ଼ୀ ମାନେ। ନାଇଁ ଦେଖିଥିବେ, ଦେଖୁନ୍ ଶାଢ଼ୀ। ଦେଖୁନ୍, ଇଟା ଗୁଟେ ଦେଖୁନ୍, କେନ୍ତା ବଢ଼ିଆ କଲେକ୍ସନ ଟେ ଅଛି। ଭିଡିଓ ଦେଖୁନ୍, ସେଲ୍ ଅର୍ଡର କରୁନ୍। ଇଟା ଖାଲି ଗୁଟେ ପିସ୍ ଅଛି କି ଆଜ୍ଞା? ଗୁଟେ ପିସ୍ ଅଛି ଏଇଟା। ଇଟା ଖାଲି ଗୁଟେ ପିସ୍ ଅଛି? ନାଇଁ, ତାର ଆଉ ଗୁଟେ କଲର ଦେଖାମା। ଆଉ ଗୁଟେ କଲର ଅଛି। 4000 ଟଙ୍କା। ବାକି ଇ କଲରଟା ଗୁଟେ? ଗୁଟେ ଅଛି। 4000 ଟଙ୍କାରେ ଆସି ଯାଉଛି ନାଇଁ? 4000 ଟଙ୍କା। 4000 ଟଙ୍କାରେ କେନ୍ତା ୟୁନିକ୍ ପିସ୍ ଟେ ପଲେଇ ଆସୁଛି ଏଇଟା ଦେଖୁନ୍। ଏତେ କମ୍ ରେଟ୍ ରେ ମିଲି ଯାଉଛି ଏଇଟା ଥାନ ଶାଢ଼ୀ ମାନେ। ଥାନ ଶାଢ଼ୀର ତ ବହୁତ ବଢ଼ିଆ ବଢ଼ିଆ ଅପସନ ଅଛି। ଏ ସବୁ ଥାନ ଏ। ଏଇଟା ସବୁ ଥାନ ଏ? ଏ ସବୁ ପୁରା ଥପିଟା ଯିଏ ଆସବା ଦେଖି ପାରବା, ଏଇନେ ଥାନ ହିଁ ରଖା ହେଇସି। ହେଟା ଥାନ ଏ? ଥାନ। ଏ ସବୁ ଥାନ ଏ, 100-150 ପିସ୍ ହେଇଯିବା। ହଁ। ଇନୁ ବି ଦେଖାମା, ଦୁଇ ଚାର ପିସ୍ ଦେଖାମା। ହେନ ଦୁଇ ଚାର ପିସ୍ ଦେଖିଦେମା। ସବୁ ମିକ୍ସ କରିକି ଦେଖାମା। ଏଇଟା ସେ ଡବଲ ବର୍ଡର ଟାଇପ ଅଛି ନି, ଥାନ ଶାଢ଼ୀ? ଥାନ ଶାଢ଼ୀ ଏ। ଦେଖୁନ୍, ଡବଲ ବର୍ଡର ଟାଇପ ଅଛି। ତାର ଅଲଗା କଲର ଏ, 4000 ଟଙ୍କା। ଏଇଟା ରାମା ଗ୍ରୀନ ରେ ଅଛି। ହଁ। ଏଇ 4000 ଟଙ୍କାରେ ଆସି ଯାଉଛି। ଆସିଯିବା। ଦେଖୁନ୍, ଏଇଟା ଗୁଟେ ବି ରାମା ଗ୍ରୀନ। ରାମା ଗ୍ରୀନ ବହୁତ ବଢ଼ିଆ କଲେକ୍ସନ ଅଛି ନି? 4000 ଟଙ୍କା। ଏଇଟା 4000 ଟଙ୍କାରେ। 4000 ଟଙ୍କା। ଦେଖୁନ୍, 4000 ଟଙ୍କାରେ ଏଇଟା ଆସି ଯାଉଛି। ଏଥି ବ୍ଲାଉଜ ପିସ୍ ମାନେ ଆସୁଛି ଥାନ ଶାଢ଼ୀରେ? ବ୍ଲାଉଜ ପିସ୍ ଆସବା। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛି। ଆଉ 120 ନମ୍ବର ସୂତା। ସବୁ 120 ନମ୍ବର। ହଁ, ଇ ଦେଖାଲା, ସବୁ 120 ନମ୍ବର, 3000 ଭିତରେ ସବୁ 100 ନମ୍ବର ସୂତା। 100 ନମ୍ବର ସୂତା ନା? କହି ଦଉଛୁ ପୁରା ସାଫ ସାଫ। ଠକା ଠୁକି ନାଇଁ ହେବା, ଦେଖୁନ୍ ପୁରା ରିଏଲ ଟା କହି ଦଉଛନ୍। ଏଇଟା 3000 ଟଙ୍କାରେ। ଇ କଲରଟା ତ ବହୁତ ବଢ଼ିଆ ଲାଗୁଛି। ବହୁତ ଡିମାଣ୍ଡିଂ କଲର ମାନେ ଏଇଟା। ଶାଢ଼ୀଟେ ଅଛି ଦେଖୁନ୍। ଏଇଟା ଗୁଟେ ବହୁତ ଡିମାଣ୍ଡିଂ କଲର ମାନେ ଏଇଟା। ଏଇଟା ହଉଛି ଫୁଲ ବଡିଟା, ଦେଖିଦଉନ୍ କେତେ ସୁନ୍ଦର ଲାଗୁଛି ଏଇଟା। ଆର ଡିଜାଇନ ବି ଦେଖୁନ୍, ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ, ଦେଖୁନ୍ ପୁରା ଫାଇନ କାମ ହେଇଛେ। ଦୁଇ ଦୁଇ ପିସ୍ ଆସବା। ଏଇଟା ଦୁଇ ପିସ୍ ଆସିଯିବା। ଦୁଇ ପିସ୍ ଆସବା। ମେସାର ଏସାର ଦେବା ଲାଗି ପୁରା ବଢ଼ିଆ ବଢ଼ିଆ କଲେକ୍ସନ ଅଛି ଦେଖୁନ୍। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ବି ତ ବହୁତ ବଢ଼ିଆ ଲାଗୁଛି। 3500 ଟଙ୍କା, ଲେକିନ ବ୍ଲାଉଜ ପିସ୍ ନାଇଁ ଆସେ। ଏଥି 3500 ଟଙ୍କା, ବାକି ବ୍ଲାଉଜ ପିସ୍ ନାଇଁ ଆସେ। କାଏଁଥି ଲାଗି ନା ଆସେ? ସପ୍ଟା ଆସିବ। ସପ୍ଟା ଲାଗି ନାଇଁ? ସପ୍ଟା ଲାଗି। ଏଇଟା ଦେଖୁନ୍, ଆଁଚଲଟା ଏଇଟା ସେ ପୁରା ପାଟ ଡିଜାଇନ ର ଆଁଚଲ ଦେଇ ଦେଇଛେ ନା। ଆର ଏଇଟା ହଉଛି ସବୁ ୟୁନିକ୍, ୟୁନିକ୍ ଶାଢ଼ୀ ମାନେ ସବୁବେଳେ ପାଇବେ। ସବୁ ହପ୍ତା ୟୁନିକ୍ ଶାଢ଼ୀ ମାନେ ପାଇବେ। ସବୁ ହପ୍ତା ୟୁନିକ୍ ଶାଢ଼ୀ ଆସି ସବୁ ଚେଞ୍ଜ। ଏଇଟା ଗୋଟେ ଦେଖୁନ୍। ଏଇଟା ଦେଖୁନ୍, ଏଇଟା ଗୋଟେ। 4000 ଟଙ୍କା। 4000 ଟଙ୍କାରେ। 4000 ଟଙ୍କାରେ। ଏଇଟା ତ ସେ ଟ୍ରେଣ୍ଡିଂ ଶାଢ଼ୀ ନାଇଁ? ଟ୍ରେଣ୍ଡିଂ ଶାଢ଼ୀ। ବାକି ଏଇଟା ଇ ଡିଜାଇନଟା ଏତକା ଦେଇ ଦେଇଛେ। ଅତକା କଲର୍ସଟା ଭରା ହେଇଛେ। କଲର୍ସଟା ଏତକା ଭରା ହେଇଛେ, ବାକି ଏଇଟା କେତେ ପଡୁଛି କହିଲେ? 4000। 4000 ଟଙ୍କାରେ ଏଇଟା ଆସି ଯାଉଛି। 3900 ଟଙ୍କା। ଏଇଟା 3900 ଟଙ୍କାରେ। 3900। ଦେଖୁନ୍, 3900 ଟଙ୍କାରେ ଏଇଟା ଡବଲ କଲର ଅଛି, ଏଇଟା 3D pattern ହେଇଛେ। ଏଇଟା ଗୋଟେ ବିଲେଇ ଶାଢ଼ୀ ଦେଖିଥିବେ, ଲେକିନ ଇ ବର୍ଡର ରେ ଦେଖୁନ୍, ଡବଲ ବର୍ଡର ରେ। ଏଇଟା ଗୋଟେ ଦେଖୁନ୍, ପୁରା ଚଉଡ଼ା ବର୍ଡର ରେ ଅଛି। ଚଉଡ଼ା ବର୍ଡର ରେ ଅଛି, ବିଲେଇ ଶାଢ଼ୀ ଦେଇ କହେସୁଁ। ଏଇଟା ବିଲେଇ ଶାଢ଼ୀ। ବିଲେଇ ଶାଢ଼ୀ। ଦେଖୁନ୍, ଏଇଟା ଗୋଟେ ବି ବହୁତ ବଢ଼ିଆ ଲାଗୁଛେ। ତାର ମୁହଁ ଦେଖୁନ୍ ଆଉ ଇଏ ଦେଖୁନ୍। ଆଁଚଲଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ। କାମ ଦେଖୁନ୍। ପୁରା ଏକ ନମ୍ବର ଲାଗୁଛେ ଦେଖୁନ୍ ଇ ଶାଢ଼ୀଟା। ଶାଢ଼ୀର କଲେକ୍ସନ ଆଜି ବାନି ନା ପାରନ୍ ଦେଖୁନ୍। ଏତେ ବଢ଼ିଆ ବଢ଼ିଆ କଲେକ୍ସନ ଅଛି ଯେ। ଏଇଟା କେତେ ପଡୁଛେ? 3800 ଟଙ୍କା। 3800 ଟଙ୍କାରେ ଏଇଟା ଆସି ଯାଉଛି। ଇନୁ ତ ସବୁ ହୋଲସେଲ ପ୍ରାଇସ ରେ ହୋଲସେଲ ପ୍ରାଇସ। ଆମର ନେ ବାର୍ଗେନିଂ ନାଇଁ ହୁଏ। ସବୁ ହୋଲସେଲ ପ୍ରାଇସ ରେ ଇନୁ ମିଳିଯିବା ଦେଖୁନ୍। ପିଙ୍କ କଲର ରେ, ବେବି ପିଙ୍କ। ହଁ। ବେବି ପିଙ୍କ ରେ ଏଇଟା ବ୍ଲୁ କଲର ନା? ହଁ। 3600। 3600 ଟଙ୍କାରେ ଏଇଟା ଆସି ଯାଉଛି। ଏଥିରେ ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛି। ତାପରେ ଥାନ ତ ଆମେ ଏତ୍କି ଦେଖାମା ଆଜି। ହଁ। ଫେର୍ ଇହାଦେ ଦେଖମା ଧଡ଼ି ବାଲା ଦେଖମା। ଧଡ଼ି ବାଲା। ହେଇ ରେଞ୍ଜ ଉପରେ ଦେଖମା। ହେଇ ରେଞ୍ଜ। ଦେଖୁନ୍, 150 ପିସ୍ ହବା। ଲେକିନ୍ ଇନୁ ବି ଦେଖମା, ଚାର୍ ପାଞ୍ଚଟା ଦେଖମା। ଚାର୍ ପାଞ୍ଚଟା ଦେଖିଦେମା। ଦେଖିଦେମା। ସବୁ ଥାପିରେ ଚାର୍ ପାଞ୍ଚଟା ଲେଖା ଦେଖିଦେମା। ସବୁ ଭେରାଇଟି ଦେଖିପାରମା। ଦେଖୁନ୍, ସବୁ ଭେରାଇଟି ଦେଖିପାରମା। ଏଇଟା ଦେଖୁନ୍, ଡବଲ ବର୍ଡର ରେ ପଲେଇ ଆସଲା। ବିନା ବ୍ଲାଉଜ ପିସ୍। ବିନା ବ୍ଲାଉଜ ଡବଲ ବର୍ଡର। 3300 ଟଙ୍କା। ଏଇଟା 3300 ଟଙ୍କା ମାତ୍ର। 3300 ଟଙ୍କା। ଦେଖୁନ୍, କେତେ କମ୍ କମ୍ ରେଟ୍ ରେ ଡବଲ ବର୍ଡର ପଲେଇ ଆଉଛି। 3D pattern. 3D pattern ରେ। 3D pattern, ଚାର୍ ଚାର୍ ପିସ୍ ଅଛେ। ଚାର୍ ଚାର୍ ପିସ୍ ସବୁ କେନି ଅଛେ। ବେପାରୀ ବି ଯଦି ଘରକେ ଭିଜିଟ କରବା, ହଁ, ହଁ। ଯେନ୍ ମାନେ ବିକବାର ଲାଗି ନେବେ, ବହୁତ ବହୁତ ଦୁରିଆ ଦୁରିଆରୁ ଆସୁଛନ୍। ହଁ। ବେପାରୀ ଆସଲେ ତାଙ୍କର ଲାଗି ସ୍ପେଶାଲ ରେଟ୍ ଲାଗବା। ତାଙ୍କର ଲାଗି ଅଲଗା ପୁରା ଅଲଗା ରେଟ୍ ଲାଗବା। ଆର୍ ଯେ ବିହାଘରିଆ ନେବା ବୋଲେ ତାଙ୍କର ପୁରା ଫିକ୍ସ ଆଜ୍ଞା। ଫିକ୍ସ ହେ। ଫିକ୍ସ। ଘରକେ ତାଙ୍କର ଥରେ ଭିଜିଟ କରୁନ୍, ଦେଖୁନ୍, ବାରି ବାରି ନେଇ ପାରବେ। ଏଇଟା ମ୍ୟାରେଜ ଲାଗି ତ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ପଲେଇ ଆଇଛେ, ମ୍ୟାରେଜ ସ୍ପେଶାଲ। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ପଲେଇ ଆସଲା, ବହୁତ ବଢ଼ିଆ ଡିଜାଇନ। 3800 ଟଙ୍କା, 3D pattern. 3800 ଟଙ୍କା। 3800 ଟଙ୍କା, ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସିଯିବା ନା? ଆସିଯିବା। ଏଇଟା ଗୁଟେ ଦେଖୁନ୍। 3800 ଟଙ୍କା। ଏଇଟା ବି 3800 ଟଙ୍କା। 3800। 3800 ଟଙ୍କାରେ ଏଇଟା ଆସି ଯାଉଛେ। ଏଥିରେ ସବୁଥିରେ ବ୍ଲାଉଜ ପିସ୍ ଆସୁଛେ। ଆସବା। ଆମେ ଯେନ୍ଥି ଆସବା, ଆସବା କହି ଦଉଛୁ ପୁରା ଡାଇରେକ୍ଟ। ଆର୍ ଯେନ୍ଥି ନା ଆସେ, ନା ଆସେ। ନା ଆସେ। କହି ଦଉଛୁ। ଏଇଟା ଗୁଟେ ଦେଖୁନ୍। ଏଇଟା ବି ବ୍ଲାଉଜ ପିସ୍ ଆସବା। 3600 ପଡ଼ବା। 3600 ଟଙ୍କାରେ 3D pattern ସବୁ ଆସି ଯାଉଛେ ନା? ଏଇଟା ଗୁଟେ ଦେଖୁନ୍। ସବୁ ଜାଗାରେ ଟେରାକୋଟା ଦେଖିଥିବେ। ଏଇଟା ଟେରାକୋଟା, ଏଇଟା ଗୁଟେ ୟୁନିକ୍ ଡିଜାଇନ ର ଟେରାକୋଟା ଅଛି, ଦେଖ। ତାର ରେଟ୍ ଅଛେ 3500 ଟଙ୍କା। ମାତ୍ର 3500। ମାତ୍ର 3500, ବ୍ଲାଉଜ ପିସ୍ ଅଛେ। 3500 ଟଙ୍କାରେ ବ୍ଲାଉଜ ପିସ୍ ପ୍ଲସ୍ ଇଟା ଦେଖୁନ୍, ୟୁନିକ୍ ଡିଜାଇନର ଟେରାକୋଟା ଅଛି। ଦେଖୁନ୍, ଇଟା ହାର୍ଟ ବାଲା ଅଛି। ଏନ୍ତା ଟେରାକୋଟା ତ କାହିଁ ନା ଦେଖିଥିବେ ଇଟା। ଇଟା ଗୁଟେ ଦେଖୁନ୍, ବେବି ପିଙ୍କରେ ନାଇଁ? Baby pink. 3600 ଟଙ୍କା। ଇଟା 3600 ଟଙ୍କାରେ ଆସି ଯାଉଛେ। ବ୍ଲାଉଜ ପିସ୍ ଇଥି ଆସି ଯାଉଛେ। ବଟରଫ୍ଲାଏ ଡିଜାଇନ ଆଉ ଟେରାକୋଟା ଅଛି ଦେଖୁନ୍। ଆଜିର ଭିଡିଓଟା କେନ୍ତା ଲାଗୁଛେ କମେଣ୍ଟ ସେକ୍ସନରେ ଟିକେ ବତଉନ୍, ଆଉ ପ୍ଲିଜ ଆମର ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ସବସ୍କ୍ରାଇବ କରୁନ୍। ଏଇଟା ଗୋଟେ ଦେଖୁନ୍, ଗୁରୁବାର ଲାଗି। 4600। 4600 ଟଙ୍କାରେ। ବହୁତ ଜାଗାରେ ଦେଖିଥିବେ, ରେଟ୍ ବି ଦେଖିଥିବେ, ଶୋ ହଉଛେ ସବୁ, ସମସ୍ତଙ୍କର ରେଟ୍ ୟୁଟ୍ୟୁବରେ ସବ୍ ଦେଖୁଥିବେ, ରେଟ୍ ଆମର କାଣା ଅଛେ। କମେଣ୍ଟରେ ଜଣଉନ୍, ରେଟ୍ ଜହ ହେଲା କି କମ ହେଲା? କମ ହେଲା ଯେ ଟିକେ କମେଣ୍ଟ ସେକ୍ସନରେ ଜଣଉନ୍। କେତେ ବଢିଆ ବଢିଆ କଲେକ୍ସନ ଅଛି ଦେଖୁନ୍। 5000 ଟଙ୍କା। ଏଇଟା 5000 ଟଙ୍କା। 5000 ଟଙ୍କା। ଏଇଟା ମିଲନ ସପ୍ଟା ଡିଜାଇନ ଅଛି। ବ୍ଲାଉଜ ପିସ୍ ନା ଆସେ? ଏଥି ବ୍ଲାଉଜ ପିସ୍ ନା ଆସେ। ଏଇ ସପ୍ଟାରେ ଆସବା? ନା ଆସେ। ଏଇ ସପ୍ଟାରେ ବଲେ ନାଇଁ ଆସେ। ଏଇଟା ଦେଖୁନ୍, ଏଇଟା ଗୁଟେ ଆସିଗଲା, ଏଇଟା ବକ୍ସ ଡିଜାଇନ 5000 ଟଙ୍କାରେ ଆସିଗଲା। ବ୍ଲାଉଜ ପିସ୍ ନା ଆସେ? ଏଥି ବି ବ୍ଲାଉଜ ପିସ୍ ନା ଆସେ। ଏଇ ସପ୍ଟା ଡିଜାଇନ ଲାଗି ନା? ସପ୍ଟା। ଏଇଟା ଗୁଟେ ବ୍ଲାଉଜ ପିସ୍ ଆସବା, ୟୁନିକ୍ ଶାଢ଼ୀ ଏ ଦେଖୁନ୍। ଏଇଟା ଗୁଟେ ୟୁନିକ୍ ଡିଜାଇନ ଅଛି ଦେଖୁନ୍, କେନ୍ତା ବଢିଆ ଲାଗୁଛେ ଯେ ଏଇଟା। 5000 ଟଙ୍କା। ଏଇଟା 5000 ଟଙ୍କା ମାତ୍ର। ଦେଖୁନ୍, 5000 ଟଙ୍କାରେ ଏଇଟା ପୁରା ସେ ବଡ ଶାଢ଼ୀ ମିତାର ଲାଗୁଛେ ଏଇଟା। ଏଇଟା ମିଲନ ସପ୍ଟା ଉପରେ ନା? ମିଲନ ସପ୍ଟାରେ 5500। ଏଇଟା 4.5 ବି ମିଲୁଛେ। କାଏଁଥିର୍ ଲାଗି ତାର ରେଟ୍ 1000 ଟଙ୍କା ବଢି ଯାଉଛେ ଦେଖୁନ୍। ଏଇ ଦୁହି ଲାଇନ ସପ୍ଟା ଅଛି। ଦୁହି ଲାଇନ ସପ୍ଟା ଅଛି। ବିନା ଯଦି ସପ୍ଟା ରହବା ବୋଲେ ରେଟ୍ କମିଯିବା। ହେଥିର୍ ଲାଗି 1000 ଟଙ୍କାର ଫରକ ଆସବା। ହେଥିର୍ ଲାଗି ଏଇଟା 1000 ଟଙ୍କାର ଫରକ ଆସୁଛେ। ଫରକ ଆସବା ସପ୍ଟା ଲାଗି। ଏଇଥି ବ୍ଲାଉଜ ପିସ୍ ନା ନା ଆସେ? ଏଇଟା ଗୋଟେ ଦେଖୁନ୍, 5000 ଟଙ୍କା। ଏଇଟା 5000 ଟଙ୍କାରେ। ଏଇଟା ବି ସପ୍ଟା ଡିଜାଇନ ଅଛି ନେ? ସପ୍ଟା ଡିଜାଇନ। ଏଥି ବି ବ୍ଲାଉଜ ପିସ୍ ନା ଆସେ ନା? ସପ୍ଟାରେ ନା ଆସବାର। ଏଇଟା ଗୋଟେ ଟିକଲି ସପ୍ଟା। ଏଇଟା ଟିକଲି ସପ୍ଟାରେ ଚଉଡ଼ା ବର୍ଡର ବାଲା। ଚଉଡ଼ା ବର୍ଡର। ଏଇଟା କେତେ ପଡୁଛେ? 5000 ଟଙ୍କା। ଏଇଟା 5000 ଟଙ୍କା। ସବୁ ସପ୍ଟା ଡିଜାଇନରେ ଆସିଗଲା ଦେଖୁନ୍। ଡବଲ ବର୍ଡର। 4800। ଏଇଟା 4800 ଟଙ୍କାରେ ଆସି ଯାଉଛି ଚଉଡ଼ା ବର୍ଡରରେ ଦେଖୁନ୍। ଏଇଟା ଗୋଟେ ଧଡ଼ି ସପ୍ଟା। ଏଇଟା ଗୋଟେ ଧଡ଼ି ସପ୍ଟାରେ ଆସିଗଲା। ଏଇଟା ପୁରୁଣା ଡିଜାଇନ ହେ, ଲେକିନ ପାଟ ମିତାଲ ଡିଜାଇନ ଅଛି ନା, ପୁରା ପାଟ ଏ। 4800। 4800 ଟଙ୍କାରେ। ହଁ। ଦେଖୁନ୍, ଏଇଟା ପୁରା ପାଟ ଡିଜାଇନ ଅଛି, 4800 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ପରଭା ଡିଜାଇନର ଟେରାକୋଟା ଅଛି। କଲର କେନ୍ତି ଲାଗୁଛେ ଦେଖୁନ୍। କଲର ଦେଖୁନ୍। ଏଇଟା ପୁରା ସେ ଡବଲ ବର୍ଡର ଟାଇପ ଅଛି ଦେଖୁନ୍। 4500। 4500। ବ୍ଲାଉଜ ପିସ୍ ଆସି ଯାଉଛି ଏଥିରେ? ବ୍ଲାଉଜ ପିସ୍ ଆସିଯିବା। ବ୍ଲାଉଜ ପିସ୍ ବି ଆସି ଯାଉଛି, ତାର ପ୍ଲସ୍ ଏଇଟା 4500 ଟଙ୍କାରେ ଏଇଟା ମିଲି ଯାଉଛି। ଏଇଟା ଗୋଟେ ବହୁତ ବଢିଆ କଲେକ୍ସନଟେ ଅଛି ଦେଖୁନ୍। ବିନା ବ୍ଲାଉଜ ପିସ୍ 4800। 4800। 4800। ୱାଓ, କେତେ କମ ରେଟରେ ଏଇଟା ମିଲି ଯାଉଛି। ଏଇଟା ରେଟ୍ ଶୁନଲେ ତ ବିଶ୍ୱାସ ନାଇଁ ଲାଗେ। ଏଇଟା 6-7 ହଜାର ଟଙ୍କିଆ ଶାଢ଼ୀ ମିତାଲ ଲାଗୁଛେ। ଏଇଟା ଗୋଟେ ଦେଖୁନ୍, ଏଇଟା କେତେ ପଡୁଛେ? 4900। ବ୍ଲାଉଜ ପିସ୍ ଅଛେ। ଦେଖୁନ୍, ଏଇଠି ବ୍ଲାଉଜ ପିସ୍ ଆସି ଯାଉଛି, 4900 ଟଙ୍କାରେ ଏଇଟା ମିଲି ଯାଉଛି। 5200। 5200 ଟଙ୍କାରେ ଏଇଟା ଆସି ଯାଉଛି। ବ୍ଲାଉଜ ପିସ୍ ଆସବା। ଏଥି ବ୍ଲାଉଜ ପିସ୍ ଆସି ଯାଉଛି ନା? ଆସିଯିବା। ତାପରେ ଦେଖମା ଆମେ ଟିକେ ଡବଲ ଧଡ଼ି ଉପରେ ଯିମା। ଡବଲ ବର୍ଡରର ଦେଖିଦେମା, ଦେଖୁନ୍, ଦୁଇ ଚାରଟା। ପାଟ ବର୍ଡର, ଇହାଦେ ସିଙ୍ଗଲ ବର୍ଡର ଗୁଟେ ଅଛେ, ଦେଖେଇ ଏଇଟା ପୁରା ୟୁନିକ୍ ଡିଜାଇନ ଦେଖୁନ୍। ଏଇଟା ଗୁଟେ ଦେଖୁନ୍। ପାଟ ଧଡ଼ି ଅଛେ। ଏଇଟା ଗୁଟେ ବହୁତ ବଢିଆ ଲାଗୁଛେ। କପଡ଼ା ପୁରା ଫାଇନ, ଯେ ପିନ୍ଧବା ସେ ନା ନେବା ପୁରା। ଆଉ ଡିଜାଇନ ବି ତ ପୁରା ଫାଇନ ଅଛେ। ଦେଖୁନ୍। ଏଇଟା ହଉଛେ ଆଁଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା। କେନ୍ତେ ଲାଗୁଛେ କଲର ଦେଖୁନ୍। ଏଇଟା କେତେ ପଡୁଛେ ଆଜ୍ଞା? 5000 ଟଙ୍କା। 5000 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍ ଡିଜାଇନ, ମୁଇଁ ଆପଣମାନଙ୍କୁ ଜୁମ୍ କରିକି ଦେଖି ଦଉଛେ, ପୁରା ଗାର୍ ବି ଇଆଡ ସିଆଡ ନାଇଁ ହୁଏନ୍। ଦେଖୁନ୍, 5000 ଟଙ୍କାରେ ବହୁତ ବଢିଆ କଲେକ୍ସନଟେ ଅଛି। ପାଟ ଧଡ଼ି, ଡବଲ ଧଡ଼ି, ସୂତା ବାକି ଗୋଲ ରୁଦ୍ରାକ୍ଷ ଧଡ଼ି ଏ। ରୁଦ୍ରାକ୍ଷ ଧଡ଼ି ଏଇଟା। ହଁ। ଏଇଟା କେତେ ପଡୁଛେ? 4800 ଟଙ୍କା। 4800 ଟଙ୍କାରେ ଆସି ଯାଉଛେ। ଆଉ ଆପଣଙ୍କୁ ମୁଁ ଗୁଟେ ଜିନିଷ ଦେଖେଇ ଦଉଛେ, ଦେଖୁନ୍, ଦୁହି ବର୍ଡରର ମଝି ଏଇଟା କେନ୍ତା ୟୁନିକ୍ ଡିଜାଇନଟେ ଅଛି ଏଇଟା। ଏଇଟା ଗୋଟେ ଡବଲ ବର୍ଡର ପଳେଇ ଆସିଲା। ଏଇଟା କେତେ ପଡୁଛେ? ମେରୁନ କଫି ଏଇଟା। ଏଇଟା ପୁରା ଡିପ୍ କଫି ଏ। ଏଇଟା ଡିପ୍ କଫି ଏ। ହଁ, 5000 ଟଙ୍କା। ଏଇଟା 5000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଡବଲ ବର୍ଡରରେ। ଏଇଟା ଡବଲ ବର୍ଡରରେ ଆସିଗଲା। ଏଇଟା ବେବି ପିଙ୍କରେ ନା? Baby pink. Baby ପିଙ୍କରେ ଏଇଟା ଅଛି। ବ୍ଲୁ କଲର, 5000 ଟଙ୍କାରେ ଆସି ଯାଉଛେ। ତିନ୍ ପିସ୍ ଅଛେ। ସବୁ ଆସି ଯାଉଛେ। କହେସନ୍, ମିଲିଯିବା। ଆଇସାର ମାଇସାର ଲାଗି ମିଲିଯିବା। ଯିଏ ନେବାର ଲାଗି ଚାହିଁବେ ଦେଖୁନ୍, ନେଇ ପାରବେ। ଏଇଟା ଗୋଟେ ଦେଖୁନ୍। 5200। 5200 ଟଙ୍କାରେ ଆସି ଯାଉଛେ। ଧଡ଼ି କେନ୍ତି ୟୁନିକ୍ ଧଡ଼ି କରାହେଇଛେ। ଏଇଟା ଗୋଟେ ୟୁନିକ୍ ଡିଜାଇନର ଧଡ଼ି ଅଛି। ଦେଖୁନ୍, ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ। 5200। 5200 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ତାପରେ ଦେଖମା ଦୁଇ ଚାରଟା ବଡ ଶାଢ଼ୀ ଦେଖମା। ଆପଣମାନଙ୍କୁ ଆମର ଭିଡିଓଟା କେନ୍ତା ଲାଗୁଛେ କମେଣ୍ଟ ସେକ୍ସନରେ ବତଉନ୍, ଆଉ ପ୍ଲିଜ ଆମର ରେମଣ୍ଡା ସମ୍ବଲପୁରୀ ଶାଢ଼ୀ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରୁନ୍। ମୁଇଁ ସବୁବେଲେ ଟ୍ରାଏ କରୁଛେ ଆପଣମାନଙ୍କର ଲାଗି ବେଷ୍ଟରୁ ବେଷ୍ଟ କଲେକ୍ସନ ଆନବାର ଲାଗି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ 3D pattern, colour ଦେଖୁନ୍। 3D pattern, ଇଟା ପୁରା ସାଇନିଂ ଦେଖୁନ୍ ଖାଲି ଶାଢ଼ୀର କେନ୍ତା ବଢିଆ ଆସୁଛେ ଯେ ଏଇଟା। ଏଇଟା ଡବଲ ବର୍ଡରରେ ଅଛି। 7800 ଟଙ୍କା। 7800 ଟଙ୍କାରେ ଅଛି ଏଇଟା। ବର୍ଡରର ମଝିରେ ଏଇଟା ଦେଖୁନ୍, ଏଇଟା ପୁରା ବଡି ଡିଜାଇନ ସାଙ୍ଗେ ପୁରା ସେମ୍ ଡିଜାଇନ ଦେଇ ଦେଇଛି। କଲର ଗୋଟେ ପୁରା ନୂଆ ଆସିଛେ ଏଥର, ଡବଲ ବର୍ଡରରେ। ଏଇଟା ପୁରା ବର୍ଡରରେ ପାଟ ମିତାଲ ଲାଗୁଛେ ଦେଖୁନ୍। ପୁରା ସାଇନିଂ, କଲର ଦେଖୁନ୍। କଲର ଦେଖୁନ୍ କେନ୍ତା ବଢିଆ ଲାଗୁଛେ ଯେ ଏଇଟା। ଏଇଟା କେତେ ଟଙ୍କା ପଡୁଛେ? 6200। 6200 ଟଙ୍କାରେ ଆସୁଛେ। ଏଇଟା ଗୁଟେ ୟୁନିକ୍ ଡିଜାଇନ, ଏନ୍ତା ଡିଜାଇନ ମାନେ ଦେଖୁନ୍ କାହିଁ ନାଇଁ ଦେଖିଥିବେ ଏଇଟା। ଯେନ୍ଟା କାହିଁ ନାଇଁ ଦେଖିବେ, ସେଟା ଆମର ପାଖେ ଦେଖିବେ। କଲର ଦେଖୁନ୍ ଆର୍ ଡିଜାଇନ ଦେଖୁନ୍। ପୁରା ଗ୍ରାଫ କଟା ପୁରା ଥୁଆ ହେଇଛେ ଦେଖୁନ୍। ପୁରା ଗ୍ରାଫ କଲା ମିତାଲ ହେଇଛେ ଦେଖୁନ୍, ଗାର ବି ଇଆଡ ସିଆଡ ନାଇଁ। କଲର ଦେଖୁନ୍। ଫୁଲ ବଡିଟା ପୁରା ନୂଆ କରା ହେଇଛେ କଲର। ପୁରା ୟୁନିକ୍ ଡିଜାଇନ ବି ତ ଅଛେ ଏଇଟା ପୁରା। ପୁରା ୟୁନିକ୍। ଏ ଯେ ବୁନିଛେ ବି ତାହାକେ ଧନ୍ୟ। ଦେଖୁନ୍ କେନ୍ତା ବଢିଆ ବୁନିଛେ ଯେ। ଏଇଟା କେତେ ଟଙ୍କା ପଡୁଛେ? 6200। ମାତ୍ର 6200। ମାତ୍ର 6200। ଦେଖୁନ୍, ରେଟ୍ ଶୁନଲେ ବିଶ୍ୱାସ ନାଇଁ ଲାଗେ। 6200 ଟଙ୍କାରେ ଗୁଟେ ୟୁନିକ୍ କଲେକ୍ସନ ଏଇଟା ପଲେଇ ଆସଲା ଦେଖୁନ୍। ଆପଣ ମାନେ ଆସିକରି ବାରି ବାରି ନେଇ ପାରବେ। ଏଇଟା ଗୁଟେ ଦେଖୁନ୍, କଲସ ଗଡୁ ଡିଜାଇନ ରେ ଅଛେ ନେ। କଲର ଦେଖୁନ୍। ଏଇଟା କଲର ଦେଖୁନ୍ ଆର୍ ଡିଜାଇନ ଦେଖୁନ୍ ଖାଲି। ଆଜିର ଭିଡିଓ କେ ବିନା ସ୍କିପ୍ କରିକି ଦେଖୁଥାଉନ୍ ଖାଲି। କେତେ ବଢିଆ ବଢିଆ କଲେକ୍ସନ ଆସି ଯାଇଛି ଯେ। ଆଁଚଲ ଦେଖୁନ୍। ଏଇଟା ହଉଛି ଆଁଚଲଟା, ଏଇଟା ଗୁଟେ ୟୁନିକ୍ ଡିଜାଇନ ର ଆଁଚଲ ଦେଇଛି। ୟୁନିକ୍ କଲର, ୟୁନିକ୍ ଡିଜାଇନ, ପୁରା ୟୁନିକ୍ ଦେଖୁନ୍। କଲର ବି ଏନ୍ତା ପୁରା ପାଟ ମିତା ଲାଗୁଛେ। ପୁରା ସାଫ। ହେନ୍ତି ନାନ କେହି ଚଲକା ଚୁଲକି, କଲସ ଗଡୁ କେନ୍ତି ଥୁଆ ହେଇଛି ଦେଖୁନ୍। ପୁରା ଥୁଆ ହେଇଛି ଦେଖୁନ୍, କେନ୍ସି ନୁ ବିଲା ନାଇଁ ଚରକି। ଇତାର ଦାମ ହେଲା ବି 6200। 6200 ଟଙ୍କାରେ। ଦେଖୁନ୍, ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ, 6200 ଟଙ୍କାରେ କେତେ ବଢିଆ କଲେକ୍ସନ ଟେ ଅଛି ଏଇଟା। ଏଇଟା ଗୁଟେ ଦେଖୁନ୍, ବ୍ଲୁ କଲର ଆଉ ରେଡ୍ କଲର କମ୍ବିନେସନ ରେ ଆସିଗଲା। ଏଇଟା ଗୁଟେ ୟୁନିକ୍ ଡିଜାଇନ ର ସପ୍ଟା। ଇ ସପ୍ଟା ତ କାହିଁ ନା ଦେଖିଥିବେ। ବ୍ଲାଉଜ ପିସ୍ ବି ଅଛି। ଏଥି ବ୍ଲାଉଜ ପିସ୍ ବି ଅଛି। ହଁ, ଦାମ ବହୁତ କମ ଅଛି। ଏଇଟା କେତେ ଟଙ୍କା ପଡୁଛି? 6200। ମାତ୍ର 6200। ମାତ୍ର 6200। ଦେଖୁନ୍, 6200 ର କଲେକ୍ସନ ଦେଖୁନ୍, କେନ୍ତା ବଢିଆ ଅଛି ଏଇଟା। ଏଇଟା ପୁରା ସେ ଶୋରୁମ ରେ ରଖଲା ଶାଢୀ ମିତା ଲାଗୁଛି ଦେଖୁନ୍। ଏଇଟା ଗୁଟେ ଆସିଗଲା ସପ୍ଟା ଡିଜାଇନ ରେ। ଏଇଟା ବ୍ଲାଉଜ ପିସ୍ ନା ଆସେ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସବା। 5300। 5300 ଟଙ୍କାରେ ବୋଇତ ଡିଜାଇନ ରେ ଅଛି ନେ? ବୋଇତ ଡିଜାଇନ ଆଉ ଏଇଟା ଡବଲ ସପ୍ଟା ଅଛି ଦେଖୁନ୍। ଶାଢୀ ଦେଖୁନ୍, କେତେ କମ୍ କମ୍ ରେଟ୍ ରେ କେନ୍ତା ବଢିଆ ବଢିଆ କଲେକ୍ସନ ଅଛି ଯେ। ଶାଢୀ ଦେଖୁଥିବେ ବୋଲେ ଦେଖୁଥିବେ, ଭିଡିଓ କେ ପୁରା ଦେଖୁନ୍। ଦେଖୁନ୍, ବିନା ସ୍କିପ୍ କରିକି ଦେଖୁନ୍, ସ୍କିପ୍ କରିଦେଲେ ଶାଢୀ ମିସି ଯିବା ଦେଖୁନ୍। ଧଡ଼ି ଟିକେ ଦେଖେଇ ଦିଅନ୍ତୁ। ଏଇଟା ଦେଖୁନ୍, କେନ୍ତି ଲାଗୁଛେ ଧଡ଼ି। ଏଇଟା ପୁରା ସେ ପାଟ ଡିଜାଇନ ର ଧଡ଼ି ଅଛି ନି? ଏଇଟା କେତେ ପଡୁଛେ ଆଜ୍ଞା? 6500। 6500 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଅସ୍ପିନି। ଏଇଟା ଅସ୍ପିନି ଶାଢୀ। ଆଉ ରେଡ୍ କଲର ଅସ୍ପିନି ମିଲବା? ରେଡ୍ ତ ନାଇଁ ନ, ୟେଲୋ ଅଛି। ୟେଲୋ ଅଛି। ୟେଲୋ ଅଛି। ରେଡ୍ କଲର ଟା ଟିକେ କମେଣ୍ଟ କରୁଥିଲେ ତ ବହୁତ ଲୋକ। ଆଚ୍ଛା, ହଁ, ହଁ। ଦେଖୁନ୍, 6000 ଟଙ୍କା। ଏଇଟା 6000 ଟଙ୍କାରେ ଆସି ଯାଉଛି ହ୍ୱାଇଟ ଅସ୍ପିନି। ଏଇଟା ଦେଖୁନ୍, ୟେଲୋ କଲର ରେ ଆସି ଯାଉଛି ଅସ୍ପିନି, ବାକି ରେଡ୍ କଲର ର ଆଭେଲେବଲ ନାଇନ। ଏଇଟା କେତେ ଟଙ୍କା ପଡୁଛେ? 6500। ଏଇଟା 6500, ହେଟା 6000, ଏଇଟା 6500। ୟେଲୋ ଲାଗି କଲର ଟିକେ କଲର ଲାଗି ଖାଲି। କଲର ଲାଗି ଟିକେ ଭରା ହେଇଛେ ବୋଲିକି ତାର ଲାଗି 500 ଟଙ୍କା ଏକ୍ସଟ୍ରା। ଏଇଟା ଗୋଟେ ଦେଖୁନ୍, ବିଚିତ୍ରାପୁରୀ ପଲେଇ ଆସଲା, ୟେଲୋ ବ୍ଲାକ୍ କଲର। ଡବଲ ବର୍ଡର ରେ ବିଚିତ୍ରାପୁରୀ। ଡବଲ। 5300। 5300 ଟଙ୍କାରେ। ହଁ। ଦେଖୁନ୍, ଏଇଟା 5300 ଟଙ୍କାରେ। ଗୋଟେ ହ୍ୱାଇଟ ଅଛି, ଗୋଟେ ରେଡ୍ ବ୍ଲାକ୍ ଅଛି, ଆଉ ଗୋଟେ ଏଇଟା ଅଛି, ତିନିଟା କଲର। ତିନିଟା କଲର ଖାଲି। ତିନିଟା କଲର ଅଛି ମୋର ପାଖେ ଆଭେଲେବଲ ଏବେ। ଏଇଟା ଦେଖୁନ୍, ଡବଲ ଧଡ଼ିରେ ବ୍ଲାଉଜ ପିସ୍ ୱାର୍କ। ଏଇଟା ବ୍ଲାଉଜ ପିସ୍ ୱାର୍କ। ୱାର୍କ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ର ଦେଖିଦେମା ଦୁଇ ଚାରିଟା। କଲର ଦେଖୁନ୍, କେନ୍ତା ବଢିଆ ଲାଗୁଛେ। କଲର କମ୍ବିନେସନ ତ ବହୁତ ବଢିଆ ଅଛି। ଏଇଟା ବ୍ଲାଉଜ ପିସ୍ ୱାର୍କ। ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି। ଆଉ ଫେର୍ ରେଟ୍ ଅଛି 6500। ଏଇଟା 6500 ରେ? 6500 ରେ। 6500 ରେ ବ୍ଲାଉଜ ପିସ୍ ୱାର୍କ ରେ ପଲେଇ ଆସଲା ଦେଖୁନ୍। ଏତେ କମ୍ ରେଟ୍ ରେ ତ କାହିଁ ନାଇଁ ଦେଖିଥିବେ। କପର ସଲଫେଟ କଲର ନା? କପର ସଲଫେଟ। କପର ସଲଫେଟ ରେ ଏଇଟା ରେଡ୍ କଲର କମ୍ବିନେସନ ଅଛି। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ୟୁନିକ୍ ଡିଜାଇନ ଟେ ଅଛି ମୟୂରରେ। ଦେଖୁନ୍, ଏନ୍ତା ଡିଜାଇନ ମାନେ କାହିଁ ନାଇଁ ଦେଖିଥିବେ ଏଇଟା। Blouse piece work. ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି। ଏଇଟା କେତେ ଟଙ୍କା ପଡୁଛେ? 6500। 6500 ରେ? 6500 ରେ। ଦେଖୁନ୍, 6500 ରେ ବ୍ଲାଉଜ ପିସ୍ ୱାର୍କ ପ୍ଲସ୍ ଏଇଟା ୟୁନିକ୍ ଡିଜାଇନ ଅଛି ଦେଖୁନ୍। ଆର୍ ଦୁହି ବର୍ଡର ର ମଝି ଏଇଟା ସିଂହ ଡିଜାଇନ ରେ ଦେଇ ଦେଇଛେ। ଏଇଟା ଦେଖୁନ୍, ବିହାଘର ଯିଏ କରବା ତାର ଲାଗି ବହୁତ ବଢିଆ ଅଛେ, ବ୍ଲାକ୍ ଟିକେ କାହିଁ ବି ନାଇନ। 7000 ଟଙ୍କା। ଆଠ ବର୍ଡର ରେ 7000 ଟଙ୍କାରେ ଆସି ଯାଉଛେ ଦେଖୁନ୍। ଯାହାର ବ୍ଲାକ୍ କଲର ନାଇଁ ଯେ ତାର ଲାଗି ବହୁତ ବଢିଆ କଲେକ୍ସନ ଏଇଟା ଅଛି। ଗୁଟେ ନୂଆ 7000 ଟଙ୍କାରେ। ପୁରା ନୂଆ ଆସିଛେ ଦେଖୁନ୍, ନୂଆ ଆସିଛେ। ଏଇଟା ବି, ଏଇଟା ଅଛି ଛଅ ବର୍ଡର ନା? ଏଇଟା, ହଁ, ଛଅ ବର୍ଡର ଅଛି। ଛଅ ବର୍ଡର ଅଛି ଦେଖୁନ୍। ଏଇଟା ଗୁଟେ ବହୁତ ବଢିଆ କଲେକ୍ସନ ଟେ, ଆର୍ ଡିଜାଇନ ବି ଦେଖୁନ୍, ପୁରା ଗାର ଇଆଡ ସିଆଡ ନାଇଁ ହୁଏ। ଏଇଟା 7500। 7500 ଟଙ୍କାରେ ବହୁତ ବଢିଆ କଲେକ୍ସନ ଟେ ଅଛି। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ଆସିଗଲା ଦେଖୁନ୍, ୟୁନିକ୍ ଡିଜାଇନ। ସବୁ ଆଜିର ଶାଢୀ ମାନେ ୟୁନିକ୍ ୟୁନିକ୍ ଡିଜାଇନ ଅଛି ଦେଖୁନ୍। ଏଇଟା ସେ ଚଉଡ଼ା ବର୍ଡର ରେ ଅଛି। ଚଉଡ଼ା ବର୍ଡର। ଆଉ କଲର କେନ୍ତି ଲାଗୁଛେ ଦେଖୁନ୍। ଦେଖୁନ୍ ଏଇଟା ହଉଛି ଆଞ୍ଚଲଟା ତାର, ଫୁଲ ବଡିଟା ଟିକେ ଦେଖିଦେମା ଆଜ୍ଞା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ଏଇଟା ସେ ଦୀପ ଡିଜାଇନ ରେ ଅଛି। ଦୀପ ଡିଜାଇନ। ଦୀପ ଡିଜାଇନ ରେ ଅଛି। ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି। ୱାର୍କ। ଏଇଟା କେତେ ପଡୁଛେ? 8500। 8500 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ବେସ୍, ଇନେ ଏଣ୍ଡିଂ କର୍ମା। ଆମର ପାଖେ ଦେଖୁନ୍ କାଣା କାଣା ମିଲବା ଦେଖୁନ୍। ହଁ। ଟିକେ ଇଏ ଦେଖିଦେମା। ହାଇଲାଇଟ ରେ ଦେଖିଦେମା। ହାଇଲାଇଟ ରେ ଦେଖମା। ଏଇଟା ଦେଖୁନ୍, 1800 ରୁ ଷ୍ଟାର୍ଟ ହଉଛେ ଆମର ଫେଚୁଆର ଶାଢୀ। 1800 ରୁ? 1800 ରୁ ଷ୍ଟାର୍ଟ ହଉଛେ, 3100, 3200 ଯେତେ ରେଞ୍ଜ ର ଖୋଜବେ। ଷ୍ଟାର୍ଟ ହଉଛେ, ଆସିଯିବା। ତାପରେ ଆମର ଆସବା କଟନ ଶାଢୀ, ବ୍ୟବହାର ଫେବହାର ଦେବାର୍ ଲାଗି, ପ୍ରିଣ୍ଟେଡ କଟନ ସମ୍ବଲପୁରୀ, ହଁ। 300 ଟଙ୍କାରେ ଆସବା। 300 ଟଙ୍କାରେ? 300 ଟଙ୍କାରେ ଆସବା। 300 ଟଙ୍କାରେ ଆସିଯିବା। ଆଉ ଡବା ଶାଢ଼ୀ ବି ଆସବା ମାତ୍ର 200 ଟଙ୍କାରେ। 200 ଟଙ୍କାରେ? 200 ଟଙ୍କାରେ ଯେ ବ୍ୟବହାର ଫେବହାର ଦେବାର୍ ଲାଗି। ହଁ, ହଁ। ମାତ୍ର 200। 200 ଟଙ୍କାରେ ଦେଖୁନ୍, କେନ୍ତା ବଢିଆ କଲେକ୍ସନ ଅଛେ, ବ୍ୟବହାର ଦେବାର୍ ଲାଗି ବହୁତ ବଢିଆ କଲେକ୍ସନ। 200 ଟଙ୍କାରେ ଆସବା। 200 ଟଙ୍କାରେ ଏଇଟା ମିଲିଯିବା, ଦେଖୁନ୍। କଟନ ଶାଢ଼ୀ ଉପରେ। ଏଇଟା ପେଟି ବାଲା। ପେଟି ବାଲା। ଏଇଟା ପ୍ରିଣ୍ଟେଡ ବାଲା। ପ୍ରିଣ୍ଟେଡର ଦେଖୁନ୍। ଏଇଟା କେତେ ପଡୁଛେ? ଏଇଟା କେତେରୁ ଷ୍ଟାର୍ଟ ହଉଛେ? ଏଇଟା ଦେଖୁନ୍, 450 ଟଙ୍କା ମାତ୍ର। 450 ଟଙ୍କା ମାତ୍ର। ବିନା ବ୍ଲାଉଜ ପିସ୍। ବିନା ବ୍ଲାଉଜ ପିସ୍। ଏଇଟା ପୁରା ୟୁନିକ୍ ପୁରା ଡିଜାଇନ ହେ, ଦେଖୁନ୍ ଗୁଟେ। ଏଇଟା ଗୁଟେ ଦେଖୁନ୍, କେନ୍ତା ବଢିଆ ୟୁନିକ୍ ଡିଜାଇନ ଅଛେ ଏଇଟା, ପ୍ରିଣ୍ଟେଡ ବାଲା। 10 ପିସ୍ ଆସବା, 10ଟା କଲର ଆସବା। ହଁ, ହଁ। ପେଟିରେ 10 ପିସ୍ ଆସବା, 10ଟା କଲର ଆସବା। 10ଟା କଲର ଏଇଟା ଆସି ଯାଉଛେ ନା? ହଁ, ଏଇଟା ପଡବା 450। ଏଇଟା 450 ଟଙ୍କାରେ ଆସି ଯାଉଛେ। ଆଉ ଗୁଟେ ଏଇଟା ଦେଖୁନ୍। ଏଇଟା ଗୁଟେ ଦେଖୁନ୍। ବ୍ଲାଉଜ ପିସ୍ ଆସବା। ସପ୍ତା ଉପରେ। ପ୍ରିଣ୍ଟେଡ ସମ୍ବଲପୁରୀ ବାଲା। ସମ୍ବଲପୁରୀ, ହଁ। ଏଇଟା ରହବା 500 ଟଙ୍କା। ଏଇଟା 500 ଟଙ୍କାରେ। 500 ଟଙ୍କା। ଦେଖୁନ୍, 500 ଟଙ୍କାରେ ଏଇଟା ପ୍ରିଣ୍ଟେଡ ସମ୍ବଲପୁରୀ ପଲେଇ ଆଉଛେ। ଥାନ କପଡ଼ା ମାନେ ବି ଆମର ପାଖେ ଆଭେଲେବଲ ଅଛେ। ଥାନ କପଡ଼ା ବି? ଥାନ କପଡ଼ା ଦେଖୁନ୍ କେନ୍ତି ଲାଗୁଛେ କଲର। ମିଟର କେତେ ପଡୁଛେ? ଏଇଟା ମିଟର ପଡବା କେତେ? 750 ଟଙ୍କା। 750 ଟଙ୍କା। କଲର ଦେଖୁନ୍ ଆର୍ କପଡ଼ା ଦେଖୁନ୍। ଦେଖୁନ୍, କେନ୍ତା ବଢିଆ ଡିଜାଇନ ଅଛେ। ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ, ଦେଖୁନ୍ କେତେ ବଢିଆ ଲାଗୁଛେ ଯେ। ଏଇଟା ଥାନ କପଡ଼ା ବି ଇନୁ ମିଲି ଯାଉଛେ, ସବୁ ଶାଢ଼ୀ ଇନୁ ମିଲି ଯାଉଛେ, ଥାନ କପଡ଼ା ମିଲି ଯାଉଛେ। ଥାନ କପଡ଼ା ଆମର ତ 250 ରୁ ଷ୍ଟାର୍ଟ ହଉଛେ। ଏଇଟା ଗୋଟେ ଅସ୍ପିନି ଦେଖୁନ୍। ଅସ୍ପିନି ଦେଖୁନ୍। ସାନ ଅସ୍ପିନି, ଛୋଟ ଅସ୍ପିନି। ଏଇଟା କେତେ ଟଙ୍କା ପଡୁଛେ? ଏଇଟା ପଡବା 850 ଟଙ୍କା ମିଟର। 850 ଟଙ୍କା ପର ମିଟର ପଡୁଛେ। ଦେଖୁନ୍ ଏଇଟା। ଏ କେତେ ବଢିଆ କଲେକ୍ସନ ଅଛେ ଏଇ ଯେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା 1150 ଟଙ୍କା ମିଟର। 1150 ଟଙ୍କା। ଦେଖୁନ୍, ଏଇଟା ସାର୍ଟ, କୁର୍ତ୍ତି ଜାଣା ବନାଲେ ବି ବହୁତ ବଢିଆ ଲାଗବା ଏଇଟା। ଏଇଟା ବି ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଇତାର କଲର ଅପସନ ରେ ନେ। ଏଇଟା 900 ଟଙ୍କା ମିଟର। ଏଇଟା 900 ଟଙ୍କା ମିଟର। ମିଟର। ଦେଖୁନ୍, 900 ଟଙ୍କା ଏଇଟା ପର ମିଟର ପଡୁଛେ। ଏଇଟା ଅନଲାଇନ ନେଲେ କେନ୍ତା? ମିଲବା, ମିଲବା। 1 ମିଟର କହେବେ ମିଲିଯିବା, 1 ମିଟରରୁ କମ ଦେଇ ନାଇଁ ପାରୁଁ। ପର ମିଟର, ଏଇଟା ମିଟର ଯେତେ ରେଟ ବତଉଛୁ ସେତେ, ବାକି ଶିପିଂ ଚାର୍ଜ 50 ଟଙ୍କା। ଶିପିଂ ଚାର୍ଜ 50 ଟଙ୍କା। ଓଡ଼ିଶା ଭିତରେ। ହଁ, ହଁ। ଇଣ୍ଡିଆ ଯଦି ହେଇଯିବା 100 ଟଙ୍କା ଶିପିଂ ଚାର୍ଜ ଲାଗବା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ମୟୂର ପୁଚ୍ଛ ଡିଜାଇନ ରେ ଅଛେ ନେ? 750 ଟଙ୍କା ମିଟର। 750 ଟଙ୍କା ପର ମିଟର। ଦେଖୁନ୍, ଏ 750 ଟଙ୍କା ମିଟର ପଡୁଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ଏଇ ଟାଇପର ମୁଁ ଗୋଟେ ପିନ୍ଧିଛେ ନିଜେ। ଦେଖୁନ୍। ଏଇଟା ଗୋଟେ ଦେଖୁନ୍, କେନ୍ତା ବଢିଆ ଲାଗବା ଏଇଟା। କୁର୍ତ୍ତି ବି ବନାଲେ ବହୁତ ବଢିଆ ଲାଗବା। 600 ଟଙ୍କା ପର ମିଟର ପଡୁଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ କଲେକ୍ସନ ଟେ। 600 ଟଙ୍କାରେ ଆସିଗଲା ଏଇଟା। ଏଇଟା ବି 600। ଏଇଟା ବି 600। ହଁ। ଦେଖୁନ୍, ଏଇଟା ବି 600 ଟଙ୍କାରେ ଆସି ଯାଉଛେ। ଏଇଟା ବି 600। ଏଇଟା ବି 600 ଟଙ୍କା। ହଁ। ଦେଖୁନ୍, 600 ଟଙ୍କାର କେନ୍ତା ବଢିଆ ବଢିଆ କଲେକ୍ସନ ଅଛେ। ଏଇଟା ବି 600। ଏଇଟା ବି 600। ପୁରା ଥାନ କପଡ଼ା ବି ତ ବହୁତ ବଢିଆ କଲେକ୍ସନ ମାନେ ଅଛେ। ହଁ, ହଁ। ଦେଖୁନ୍। ଆମର ପାଖେ ସବୁ କିଛି ମିଲବା। ଏଇଟା ବି 600। ଏଇଟା ବି 600। ଏଇଟା କେତେ ପଡୁଛେ? ଏଇଟା ମାତ୍ର 250 ଟଙ୍କା ମିଟର। 250 ଟଙ୍କା ମିଟର। 250 ଟଙ୍କା ମିଟର। ଦେଖୁନ୍, ଏଇଟା ସବୁ କଲର ବି ମିଲିଯିବା ନା? ସବୁ କଲର ମିଲିଯିବା। ଦେଖୁନ୍, ଏଇଟା ସବୁ କଲର ଏଇଟା ମିଲିଯିବା ଏଇଟା। 250 ଟଙ୍କା ପର ମିଟର ପଡୁଛେ। ବେଶ, ଆଜି ଲାଗି ଏତ୍କି ରହଲା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ଆପଣମାନଙ୍କୁ ଶାଢ଼ୀର କଲେକ୍ସନ କେନ୍ତା ଲାଗଲା କମେଣ୍ଟ ସେକ୍ସନରେ ଟିକେ ବତଉନ୍। ଆଉ ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।